ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। କେବେ କେବେ ପୁରୁଣା ଜିନିଷ୍ ବି କାମ୍ ଆଇସି, ଆମେ ଯାହାକେ କିନି ଅର୍ଛି ଦେଇଥିସୁଁ, ସେଟା ବି କାମ୍ ଆଇସି। ମତେ ଇଛନ ବେଲେ ବହୁତ ପସ୍ତେଇ ଲାଗ୍ସି, ଲେକିନ୍ କାଏଁ କରମି କହ, ଫଟା ଚିରାଟା ବି ପିନ୍ଧବାକେ ପଡୁଛେ। ନୂଆ ନୂଆଟା ଘିନି କରି ନୂଆ ନୂଆ ସାଙ୍ଗେ ମୁଇଁ ସେଟାକେ ବି ଜାଲି ଦେନି, ତ ମତେ ଏବେ ପସ୍ତେଇ ଲାଗ୍ସି। ରାଗ୍ ରମାଡ଼େ ଆମେ ଯାହା ବି ଧ୍ୱଂସ କରିଦେସୁଁ ନାଇଁ କେଁ, ଲାଷ୍ଟକେ ଯାଇକରି ଆମକେ ପସ୍ତେଇ ହିଁ ଲାଗ୍ସି। ସେଟା ଭଲ୍ ଜିନିଷ୍ ବି କରିଥାଉଁ କି ଖରାପ୍ ଜିନିଷ୍ ବି କରିଥାଉଁ, କାହାର ସାଙ୍ଗେ ଝଗଡ଼ା ବି ଲାଗିଥାଉଁ କି କାଣା ଆଖି ଦେଇଥାଉଁ, ଫିକି ଦେଇଥାଉଁ, ଯାହା ବି କରିଦେଇଥାଉଁ, କିଛି ଭାଙ୍ଗି ଦେଇଥାଉଁ ବି, ଲେକିନ୍ ପଛେ ପସ୍ତାଲା ପରେ ଆର୍ ସେଟା ତ ଫିରି ତ ଆସେ ନାଇଁ। ହେଥିର୍ ଲାଗି ଜୀବନରେ ଯାହା ବି କରବାର୍ କଥା ଭାବି ଚିନ୍ତି କରି, 100 ଥର ଭାବି କରି କରବାର୍ କଥା। ତ ଇନ କିନି ମୁଇଁ ଧନିଆ ପତ୍ର ଡଣଗାକେ ଶୁଖେଇ ଦେଇଥିଲି, ଯେନ୍ଟାକି ମୁଇଁ ଗୁପଚୁପ୍ ବନାମି ବଲିକରି। ତ ସନ୍ଧ୍ୟାକେ ବନାମି ଆର୍ ଖର୍ସି ଯାଇକରି ବେଟି ଆନିଛେ ଗୁଟେ ଘର୍ ଗୁହାଲ୍ ନୁ କଲେ କଲେ। ତ ଏବେକା ସେଟାକେ ନୁଡ଼ା କଟା ଘସ୍ମି, ଯେହେତୁ ଆଜି ହଉଛି ବୁଧବାର। ତ ମୋର୍ ଭିଡ଼ିଓ ଆପଣମାନେ ଦେଖସନ୍, ଯଦି ଭିଡ଼ିଓଟା ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆର୍ କେବେ ବି କିନି କିଛି ଜିନିଷ୍କେ ରାଗରେ ଆସିକରି ଫିକା ଫିକି ନାଇଁ କରବେ, ଅଖା ଅଖି ନାଇଁ କରବେ କାହାର ସାଙ୍ଗେ। ରାଗରେ ଆସ୍ଲା ମାନେ କିନି କିଛି ଏନ୍ତା କଥା ନାଇଁ କହିଦେବେ ଯେନ୍ତା କି ଲୋକକେ ଖରାପ ଲାଗ୍ବା, କାରଣ ସେ ଜିନିଷଟା ଫେର୍ ପରେ ପସ୍ତାଲା ପରେ ବି ଫିରି ନାଇଁ ଆସେ। ତ ପହେଲା କିନି ମୁଇଁ ଦୁଆର୍ ବନ୍ଧାନି, ଆରୁ ସବୁଦିନ ତ ମା ବନ୍ଧାସନ୍ ବଲ ତ, ଲେକିନ୍ ଆଏଜ୍ କିନି କାଣା ବେଲେ ମୁଇଁ ଖେତ୍କେ ଯାଉଛେଁ ନା, ତୁଇ ବନ୍ଧାବୁ ନା ବଲିକରି। ସେମାନେ ବି ଆଏଜ୍ ଲେଟ୍କେ ହିଁ ଉଠିଲେ, ତ ହେଥିର୍ ଲାଗି ଆର୍ ମୁଇଁ ବି ଲେଟ୍କେ ହିଁ ଉଠିନି। ଦେଖୁଛ କିନି ସବକର୍ ଘରେ ନୁଡ଼ା ଛେରା ଘସି ସାରଲେ ନା ବୁଧବାର ବଲିକରି, ଆମର୍ ଘରେ ଗୁଟେ ଖାଲି ଅଛୁ, ମୁଇଁ ଲେଟ୍କେ ଉଠିଲି ସେଥିର୍ ଲାଗି। ତ ଉଠଲା ପରେ କିନି ମୁଇଁ ମା ଉଜେଇ ଦେଇଥିସନ୍ ନା, ତ ଏନ୍ତା ବଲିକରି ଟିକେ ହେଲୁଆ ହଉଥିନି, ଲେକିନ୍ ଦେଖଲା ବେଲକେ ମା ବି ନାଇଁ ଉଜେଇ ଦେଇଥିଲେ। ଆର୍ ମା ଉଜାଲେ କାଣା କରସନ୍, ତରା ତରା ନାଇଁ ଉଜାହନ୍ ନା, ବସ୍ ମଝି ମଝି ଉଜେଇ ଦେସନ୍। ଯେନ୍ ଆମର୍ କାଥି ତରା ବାଟେ କିନି ସେଟା ଛାଡ଼ି ଦେଇଥିସନ୍। ତ ସେଥିର୍ ଲାଗି କିନି ମତେ ଭଲ୍ ନାଇଁ ଲାଗେ। ଆରୁ କାଣା କହେମି ତାହେଲେ? ତ ଇନ ଅଂଶିକା ଉଠିକରି ଆସ୍ଲା, ଆରୁ ରାତିର୍ ଡ୍ରେସ୍କେ ଖୁଲିଦେଲା। ରାତିରେ କିନି ଏନ୍ତା କଟନ୍ର ଡ୍ରେସ୍ ପିନ୍ଧିକରି ଶୁଇବୁ ବୋଲଛେଁ। ରାତି କିନି ଇଟାକେ କେଁ ହେଲା ଯେ ଖୁଜାସି ଜାନିଛ କିନି, ସବୁଦିନ ଖୁଜାସି, ପେଟ୍ ଭିତରୁ ଖୁଜାସି ଟୁକିଲ୍ ଗୁଟିକେ। ତ ହେନ୍ତା ଟୁକିଲ୍ଟେ। ତ ପହେଲା ସବୁଆଡ଼େ ବନ୍ଧା ବୁନ୍ଧି କରମି, ତାପରେ ମୁଇଁ ଦୁଆର୍କେ ଢାଲମି, ଘରକେ ନୁଡ଼ା ବି ଘସ୍ମି। ତ ବହୁତ ସାରା କାମ୍ ଅଛି ଭାଇ। ବୁଧବାର ଦିନେ କମ୍ କାମ୍ ହେସି ବୋଲଛେ, ଆଜି ଲାଷ୍ଟ ବୁଧବାର ବୋଲେ ତ ଆଜିରୁ ଆର୍ ବୁଧବାର ଆର୍ ଗୁରୁବାର କିଛି ନାଇଁ ନା, ସବୁ ସମାନ ହେଇଯିବା। ଯେନ୍ ଦିନ ମନ୍ ଲାଗ୍ବା ହେଦିନ ନୁଡ଼ା ଘସ୍ମା, ଯେନ୍ ଦିନ ଭଲ୍ ଲାଗ୍ବା ହେଦିନ ଦୁଆର୍ ଢାଲମା। ଆରୁ ଇଟା ତ ନାଇଁ କଲେ ନାଇଁ ଚଲେ କି ନି କହ। ମନ୍ ଲାଗୁ ନାଇଁ ଲାଗୁ ଫିର୍ ବି କରବାକେ ପଡ଼ବା ରେ ବୁଆ, ନାଇଁ ହେଲେ ରାସ୍ତା ନାଇଁ ନା ଆମର୍ ପାଖେ। ତ ଯେନ୍ ମାନେ ବି ଭାବସନ୍ କିନି ଯେ ମୋର୍ ଶାଶ୍ ତ ଜୁଆନ୍ ଅଛେ, ଆରୁ ଗଲା ପରେ ତ ବୁଆ ମତେ କିଛି କାମ୍ କରବାକେ ନାଇଁ ପଡ଼େ, ସବୁ ଜିନିଷ୍ ତ ମୋର୍ ଶାଶ୍, ବିଲକୁଲ୍ ନାଇଁ, ବିଲକୁଲ୍ ନାଇଁ ବୁହେନ୍ ମାନେ, ବିଲକୁଲ୍ ନାଇଁ। ଯେନ୍ ମାନେ ବି ଇ ଜିନିଷଟା ଭାବୁଛ, ନୂଆ ନୂଆ ବିହା ହେଇକରି ଯିବ, ବଡ଼୍ ବଡ଼୍ ସପନ୍ ଦେଖୁଛ, ଯଦି ଘର୍ ପୁଛବାଟା ନାଇଁ ଆସ୍ବାର୍, ଘର୍ ପୁଛବ, ଯଦି ଘର୍ ନୁଡ଼ା ଘସ୍ବାର୍ ନାଇଁ ଆସ୍ବାର୍, ନୁଡ଼ା ଘସ୍ବ, ଦୁଆର୍ ଢାଲବାର୍ ନାଇଁ ଆସ୍ବାର୍, ଦୁଆର୍ ଢାଲବ। ତାପରେ ଚଉଲ୍ କୁଟି ନାଇଁ ଜାନିଥିବ, ଚଉଲ୍ କୁଟବ, ତାପରେ ଚଉଲ୍ ଫୁନି ନାଇଁ ଜାନିଥିବ, ଚଉଲ୍ ଫୁନବ, ଧାନ୍ ସିଝେଇ ନାଇଁ ଜାନିଥିବ, ଧାନ୍ ସିଝାବ, ତୁନ୍ ରାନ୍ଧି ନାଇଁ ଜାନିଥିବ। ଯେତେବେଲେ କିନି ଦାଏଲ୍ ଭଜା ଭୁଜି ସବୁ ଶିଖି ଯିବ, ତାର୍ପରେ ତମକେ କିଛି କରବାକେ ନାଇଁ ପଡ଼େ। ଯଦି ନାଇଁ ଶିଖବାର୍ ବେଲେ କିନି ତାର୍ପରେ କିଛି କରବାକେ ନାଇଁ ପଡ଼େ। ଆର୍ ଚିଆଁ ହେବେ ନାଇଁ ସେତେବେଲେ, ମୋର୍ ଏକ୍ସପିରିଏନ୍ସ ଅଛେ, ମୁଇଁ କହୁଛେଁ। ଏବେ କିନି ମୁଇଁ ଧାନ୍ ବି ନାଇଁ ସିଝାହେଁ, ଦାଏଲ୍ ବି ନାଇଁ ଭାଜେଁ, ବହୁତ କମ୍ ଭାଜସିଁ। ଆପଣମାନେ ତ ଦେଖସନ୍, ଯେବେ ବି ମୁଇଁ ଭାଜସିଁ, ସେୟାର୍ ହିଁ କରସିଁ। ତ ଇ ସବୁ ଜିନିଷ୍ କିନି ମୁଇଁ କିନି ମୋର୍ ମା ଯେତେବେଲେ କହେବା ମତେ, ଶିଖିଥା, ଶିଖିଥା, ତ ମୁଇଁ କେନ ଯେ ବୁଢ଼ୀଟା ଶାଶ୍, ତୋର୍ ବାଗି ବୁଢ଼ୀ ଶାଶ୍ ଥିଲା ଲୋକର୍ ଲାଗି ଯିମି ଯେ ମୁଇଁ ଶିଖିଥିମି? ମୁଇଁ ତ ଜୁଆନ୍ ଶାଶ୍ ଥିଲା ଲୋକର୍ ଲାଗି ଯିମି। ତ ଆସ୍ନି ବି ସେନ୍ତା ଲୋକର୍ ଲାଗି? ବିଲକୁଲ୍ ନାଇଁ, କିଛି କାମ୍ ନାଇଁ ହେଇପାରେ। 2-4 ଦିନ୍ କରିଦେଲେ ତାର୍ପରେ କରସୁ ତ କର୍ମି। ସିଲ୍ ଥି ମସଲା ବାଟି ନାଇଁ ଜାନିଥିନି, ଚଉଲ୍ ଫୁନି ନାଇଁ ଜାନିଥିନି, ଧାନ୍ ସିଝେଇ ନାଇଁ ଜାନିଥିନି, ଦାଏଲ୍ ଭାଜି ନାଇଁ ଜାନିଥିନି, କାରଣ ଇ ସବୁ ଜିନିଷ୍ ଆମର୍ ଘରେ ଲୋକ୍ କରସନ୍, ତ ହେଥିର୍ ଲାଗି ମୁଇଁ ଜାନି ନାଇଁ ଥିଲି। ଯେତେବେଲେ ଶିଖ୍ଲି ନିକେ ଏଛେନ୍ ମତେ କରବାକେ ନାଇଁ ପଡ଼େ ବଲ, ତାର୍ କଲେ ବି ମତେ ଚାପ୍ ନାଇଁ ପଡ଼େ ଏବେ। ଇ ସବୁ ଜିନିଷ୍ କିନି ଶାଶ୍ ଘର୍ ଥି ଶିଖବାକେ ପଡ଼ବା, ନାଇଁ ହେଲେ ଶିଖିଥ, ସଭେ ଶିଖିଥ, ଯାର୍ ଯାର୍ ବୁଆ ମା କହୁଛନ୍ ଶିଖି ପକାହ। ବସ୍ ଖାଲି ଆମେ ପଢ଼ମୁ, ଲୋକକେ କିନି 32ଟା ଗୁଣ୍ ନାଇଁ, ମାନେ 36ଟା ବି ନାଇଁ, ପୁରା 80ଟା ଗୁଣ୍ ଥିଲା ବହ ଦରକାର୍ ରେ ଭାଇମାନେ। ଏନ୍ତା ବହ ଦରକାର୍ ଯେନ୍କି ନିକେ ବସ୍ ସୁନ୍ଦରୀ ବି ଦିଶୁଥିବା, ତାପରେ ପାଠ୍ ବି ପଢ଼ିଥିବା, ବାହାରର୍ କବାର୍ ଜାନିଥିବା, ଘରର୍ କବାର୍ ଜାନିଥିବା, ଚାକିରି କରି ଜାନୁଥିବା, ପଇସା କମେଇ ଜାନୁଥିବା, ଇ ସବୁ ଦରକାର୍ ସେମାନକେ, ଜାନିଛ କିନି? ତ ଇଟା ଆଏଜ୍ ଇଥିର୍ ଲାଗି ନାଇଁ କହେବାର୍ ବଲ ତ ଯେ ମୋର୍ ଶାଶ୍ ଦୁଆର୍ ନାଇଁ ବନ୍ଧେଇ ଦି ବୋଲିକରି। ଆର୍ ମୁଇଁ ବି ମନା କରସିଁ, ତମେ ନାଇଁ ବନ୍ଧା ବନ୍ଧି କରବ, ମତେ ଭଲ୍ ନାଇଁ ଲାଗେ ବୋଲିକରି। ମୁଇଁ ସବୁଦିନ୍ କହେସିଁ, ତମେ ଆମର୍ ଦୁଆର୍ କାଏଁ ଯେ ବନ୍ଧଉଛ, ମୁଇଁ ବନ୍ଧେଇ ନାଇଁ ପାରେ କାଏଁ ବୋଲିକରି। ମୁଇଁ ତ ରାଗ୍ ହେଇକରି ବି କହେସିଁ, ଲେକିନ୍ ସେମାନେ କିନି 3-4 ଦିନ୍ ହେଲା ନା ବନ୍ଧେଇ ଦଉଛନ୍, ନିଜେ ନିଜେ ବନ୍ଧେଇ ଦଉଛନ୍ ବଲ ତ। ମୁଇଁ ଇ ସବୁ ଜିନିଷ୍ ଏଥିର୍ ଲାଗି ନାଇଁ କହେବାର୍, ମୁଇଁ ଇଥିର୍ ଲାଗି କହୁଛେଁ ଯେ କିନି ଯେନ୍ ଜିନିଷ୍ଟା ନାଇଁ ଶିଖିଥ ନିକେ ସେ ଜିନିଷ୍ ଶାଶ୍ ଘରେ ଯାଇକରି ଶିଖବାକେ ପଡ଼୍ସି। ଆର୍ କାହାର୍ ଶାଶ୍ କରି ନାଇଁ ଦିଏ, ଜାନିଛ କିନି? ଆମେ ବହ ଆଇନଛୁ କାଏଁଥିର୍ ଲାଗି ବଲସନ୍, ଜାନିଛ ଶାଶ୍ ମାନେ? ଆମେ ବି କାଲ୍‌କେ ହେନ୍ତା ବଲମୁ ବଲ ତ ହେନ୍ତା ନାଇଁ ସେ ଯେ ନାଇଁ ବଲୁଁ ବୋଲିକରି କି ଆମର୍ ଜେନେରେସନ୍‌ରେ ଚେଞ୍ଜ ହେବା ଯେ ମୁଇଁ କହି ତ ନାଇଁ ପାରେ, ଆମେ ଭେଲ୍ ନାଇଁ ବି କରୁଁ। ତ ମୁଇଁ କିନି ଧରତ୍ ମାରତ୍ ପୁରା ମାନେ ସୁନ୍ଦର ଚକାଚକ୍ ଦୁଆର୍ ଘର୍ ସବୁ ଢଲାଢୁଲି କରିଦେନି। ଖୁବ୍ କମ୍ ଖର୍ସି ବଲ ତ ଖର୍ସି ନାଇଁ ମିଲେ ବୁଧବାର୍ ଦିନ। ମୁଇଁ କାଲିର୍ ନାଇଁ ଆନଲି, ମା କହିଲେ ଯେ ମୁଇଁ ଆନିଦେମି ଖେତ୍ ଆଡୁ ବୋଲିକରି। ତ ସେମାନେ ବି ନାଇଁ ଆନିଦେଲେ, ମୁଇଁ ହେଲୁଆ ହଉଛେଁ ଆନି ଦେଇଛନ୍ ବୋଲିକରି। ଆର୍ ମୁଇଁ ଟିକେ ଲେଟ୍‌କେ ଉଠଲି, ଉଠଲି ବେଲକେ ଦେଖୁଛେଁ ଯେ ଖର୍ସି ନାଇଁ ଆନିଦେବାର୍। ତ କେନ୍ତା କରତି, ଚୁତେ ଖର୍ସି ଆନି ଦେଇଛନ୍, ଚୁତେ ଖର୍ସି ଆମର୍ ଘରକେ ହିଁ ନୁଡ଼ା ଘସବାକେ ନାଇଁ ହୁଏ। ତାପରେ ଗନି ଆର୍ କିନି ହେଟା ଯେନିକେ ଦେଖା ପାଇନି ସେନିକୁ ଆନି ପକାନି, ଦୁଆରକେ ଝଟପଟ ସେ ଢାଲି ଦେନି। ଆପଣମାନେ 2 ସେକେଣ୍ଡରେ ଦେଖିଲେ ତ 1 ସେକେଣ୍ଡରେ ଲାଇକ୍ ବି କରିଦିଅନ୍। ତ ଇନ ତାପରେ ଅଂଶୀ ବ୍ରସ୍ ଘସବା ଲାଗି ଆସଲା, ଆର୍ ମୁଇଁ କିନି ପେନ୍ ଅଂଶିକା ଛିନିଥିଲା ବଲ ତ ସେଟାକେ ସାଇଡ୍ ସାଇଡ୍ କରି ଦଉଛେଁ। ଅଂଶିକା ହିଁ ଛିନିଥିଲା। ତ ଅଂଶିକା କହୁଛେ ଯେ କିନି ମୁଇଁ ଥର ନାଇଁ ଛିନେ ପେନ୍, ତୋର୍ ପିଲାକେ ଛିନାବୁ, ସବୁଦିନ ମତେ ପେନ୍ ଛିନାସୁ ଯେ ବୋଲଛେ। ତ ମୁଇଁ କହିଲି, ତୁଇ ଥର ଟିଉସନ୍ ଯିବୁ ହେନ୍ତା ହେଲେ କାଲ୍‌କେ ଠାନୁ ମୋର୍ ପିଲା ସାଙ୍ଗେ, ମୁଇଁ ପେନ୍ ଛିନମି, ତୁଇ ଖାଲି ପାଠ୍ ପଢ଼ବୁ ଏନି। ତ ସେ ବି ହଁ କରିଛେ ବୋଲେ ତ ପେନ୍ ଛିନବାର୍ ଡରେ ଜାନିଛ। ଆର୍ ମୁଇଁ ନାଇଁ ଛିନା ବୋଲିକରି କାନ୍ଦୁଥିଲା। ତ ଆର୍ ମୁଇଁ ସବୁଦିନ ଛିନସି, ମୁଇଁ ସବୁଦିନ ଛିନସି। ତ ନୁଡ଼ା ତ କେବେ ନି ଘସୁ, ଆଛନ ଘସି ଦେ ଧନ, ମୁଇଁ ପେନ୍ ଛିନି ଯାଏସି ଆ ବେନି। ଜାନିଛ, ଆମର୍ କିନି ଗରିବ୍ ଲୋକର୍ ଦେଖୁଛ, ମାନେ କଲଗେଟ୍ ବାହାର କରବାର୍ ତରିକା, ମାନେ ତାର୍ ଜୀବନରୁ ଜାନ୍ ତକ୍ ବାହାର କରି କରି ଆମେ ଘସି ପକାସୁଁ, ଲାଷ୍ଟକେ କାଟି କରି କୁଟକୁଟା କରି ବି ଘସି ପକାସୁଁ, ଜାନିଛ। ଏକ୍ ଏକ୍ ପଇସା ଛଞ୍ଚି ଛଞ୍ଚି କରି ମୁଇଁ ମହାଜନ୍ ହଉଛେଁ ଭାଇ, କାଁ କରମି କହ। ଇଥର ଫେର୍ ଟିକେ ଗୋଲ୍ଡ ଘିନବାର୍ ପ୍ଲାନିଂ କରୁଛେଁ, ତ ହେଥିର୍ ଲାଗି ଟିକେ ମୁଇଁ କିନି ସବୁ କଥା ସେୟାର କରିଦେସିଁ। ଆକ୍ଚୁଆଲି ନାଇଁ ସେୟାର କରବାର୍ କଥା, ଲୋକର୍ ନଜର୍ ଲାଗିଯାଏସି ପରେ। ମୁଇଁ ଆଜ୍ ଗୁଟେ ଭିଡିଓରେ ଦେଖୁଥିଲି ଯେ ସବୁ କଥା ଆଗରୁ ଆଗରୁ ସେୟାର କଲେ ନଜର୍ ଲାଗିଯାଏସି ବୋଲିକରି। ତ ଇନ ତାପରେ ଗଧା ବୁଡ଼ା କରିଦେନି, ଆରୁ ଘରକେ ନୁଡ଼ା ନାଇଁ ଘସବାର୍ ତାଲି ଘସମି ବଲ ତ ଇନ ତାପରେ ପୂଜା ପାଠ କରି ପକଉଛେଁ। ଆକ୍ଚୁଆଲି ଦେଖ, ଗଲା ଗୁରୁବାର ଦିନ ମୁଇଁ ସଫା ସୁତରା ନାଇଁ ବୋଇଲେ ରଖା ସଙ୍ଗା ନାଇଁ କଲି ନା, ବସ୍ ଖାଲି ଉପରର ଲକ୍ଷ୍ମୀ, ତଲର୍ ଲକ୍ଷ୍ମୀକେ ଉପରେ ଆନିକରି ବସ୍ ରଖିଦେଲି ବଲ ତ ତଲେ ବସାସି କିନି। ତ ହେଥିର୍ ଲାଗି ତ ଇନ କିନି ସବୁ ଜିନିଷ୍ ପତର୍‌କେ କିନି ମୁଇଁ ସାଇଜ୍ କରି ରଖି ଦଉଛେଁ। ଆରୁ ଇଆଡ଼େ ଯେତେବେଲେ ରଖଲା କିନି ମତେ ସୁବିଧା ବି ହଉଛି, ଜାନିଛ କିନି, ସିଆଡ଼େ ମତେ ସୁବିଧା ନାଇଁ ହଉଥିଲା ରଖବାର୍ ଲାଗି। ତ ଇଥର ମୁଇଁ ଭଣା ଗୁଟେ ଆନମି ବୋଲଛେଁ, ଭଣା ଗୁଟେ ଆନିକରି ଚେଞ୍ଜ କରିଦେମି ବୋଲଛେଁ। ଲକ୍ଷ୍ମୀ ପୁରାଣକେ ବି ରଖିଦେଲି। ତାପରେ ଇନ କିନି ସବୁ ଅଏଲା ଡାଲ୍ ଫୁଲ୍ ମନକେ ସବୁ ମୁଇଁ ସାଇର୍ ଦେନି। ମାନେ କହେସନ୍ କିନି ଯେ ଝିଲି ତମେ ପୂଜା ନାଇଁ କର କେଁ ବୋଲିକରି, ତ ମୁଇଁ ପୂଜା କରସି ବଲ ତ, ଲେକିନ୍ ଇ ହପ୍ତାରେ ମୁଇଁ ପୂଜା ନାଇଁ କରିଥିଲି, ତ ହେଥିର୍ ଲାଗି କିନି ସବୁ ଫୁଲ୍ ମାନେ ବି ଥିଲା। ଆରୁ ଇନ କିନି ଦେଖୁଛ, ଭୁର୍ସା କିରା ଗୁଟେ ପହଁରୁଛେ, ତ ତାହାକେ ନେଇକରି ଦୁଆରେ ନେଇକରି ଛାଡ଼ି କରି ଆସ୍ନି। ଆରୁ ଫେର୍ ନାଇକେଁ ଇଟାକେ ସଜବତର୍ କରିକିନା ଫେର୍ ରଖିଦେମି ବଲ ତ। ଆରୁ ସବୁଦିନ୍ ଏଖା କହେସନ୍, ଯେବେ ବି ମୁଇଁ ଭିଡିଓ ବନାସି ନାଇକେଁ ପୂଜା ପାଠର କିନି, ହେଦିନ ମୁଇଁ ଯେତେବେଲେ ଭିଡିଓ ନାଇଁ ବନାହେ କିନି, ନାଇଁ ବନାହେ, ଆର୍ ନାଇଁ କହେ ତ ନାଇଁ କହେ, ଇଟା ଗୁଟେ କାଣା ଯେ କହେମି। ଆର୍ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ ଯେ ଦେଖ, ପୂଜା ପାଠର ଭିଡିଓ ମୁଇଁ କାଣାକେ ସେୟାର କରମି କହ, କାଣାକେ ସେୟାର କରମି? କିଛି ହେନ୍ତା ହେ ନାଇଁ ନା ଯେ ପୂଜା କରଲା ବେଲେ ମୁଇଁ ଭିଡିଓ ସେୟାର କରତି। ତ ବସ୍ ନାଇଁ କରେଁ ତ ନାଇଁ କରେଁ, ନାଇଁ କହେଁ ତ ନାଇଁ କହେଁ। ଆରୁ ଯେତେବେଲେ ମୁଇଁ ପୂଜା ନାଇଁ କରୁଥିଲି, ମୁଇଁ ନାଇଁ କରେଁ, ମୁଇଁ ଭଗବାନ୍ ଉପରେ ବିଶ୍ୱାସ ନାଇଁ କରେଁ ବୋଲିକରି କହୁଥିଲି, ତ ସେତେବେଲେ ସତ୍ କଥାକେ ମୁଇଁ ସତ୍ କଥା କହୁଥିଲି, ମୁଇଁ ମିଛ୍ କଥା କିଛି ବି ନାଇଁ କହେଁ। ଆଜି ମୁଇଁ ପୂଜା କରୁଛେଁ ତ ପୂଜା କରୁଛେଁ ବୋଲିକରି କହୁଛେଁ, ନି କେଁ କହ? ଟୁକିଲ୍ ବେଲେ କରୁଥିନି ବଲ ତ, ଲେକିନ୍ ଇନକେ ଆସ୍ଲା ପରେ ମୁଇଁ ନାଇଁ କରୁଥିଲି ବଲ ତ, ଏବେ ବି ନାଇଁ କରୁଥିଲି, ବାକି ଏବେ ଏବେ ମୁଇଁ କରସି। ବହୁତ୍ ଲୋକ୍ ମତେ କମେଣ୍ଟ କରି କରି କହେଲେ, ତ ହେଥିର୍ ଲାଗି କିନି ମୁଇଁ ବଡ଼୍ ଲୋକର୍ କଥା ମାନେ ବି ମାନି ଯିବାର୍ କଥା ବଲ ତ, ହେଥିର୍ ଲାଗି। ତ ଘରେ ବାତାବରଣ ଠିକ୍ ଥିସି, ଭଲ୍ ଭଲ୍ ଲାଗ୍ସି ବୋଲିକରି କହେଲେ। ତ ଦେଖୁଁ ଫେର୍ କାଣା ହେବା ଆରୁ, ଭଗବାନ୍ ତ ଯାହା କରି ସାରଲେ ନା, କରି ସାରଲେ ନା, ତାପରେ ହଁ, ପୂଜା ପାଠ୍ କରିଦେମା, କାଣା ହେଇଯିବା ବୋଲିକରି ଏନ୍ତା ମୁଇଁ ମୋର୍ ମନେ ଭାବ୍ଲି ବଲ ତ, ନାହେଲେ ଫେର୍ କହେବେ କିନି ଯେ ତମେ ତ ପୂଜା ନାଇଁ କରୁଥିଲ ପରେ କେନ୍ତା ଏବେ ପୂଜା କରୁଛ ବୋଲିକରି। ତ ମନ୍ର ଶାନ୍ତି ଆରୁ ତାର୍ ଛଡ଼ା ଆର୍ କିଛି ନାଇଁ ସେ। ମୁଇଁ ଭଗବାନ୍କେ କେବେ କିଛି ବି ନାଇଁ ମାଗେ। ଆର୍ କାଣା ମାଗ୍ମି କହ? ଯାହା ଦେଇଛନ୍ ତ ଦେଇଛନ୍, ସବୁ ଏକ୍ସେପ୍ଟ ତ କରି ସାରିଛେଁ, ଆର୍ କାଣା ମାଗ୍ମି ତାଲି? ତ ଇନ ମୋର୍ ପୂଜା ସରି ବି ଗଲା, ଆରୁ ଧୂପ୍ ଖାଡ଼ି ଦେଇଦେନି। ଆଜି ଦୀପ୍ ନାଇଁ ଜଲାନି ନା, କାଲ୍କେ ଦୀପ୍ ଜଲାମି, ସୋମବାର୍ ଗୁରୁବାର୍ 2 ଦିନ୍। ତ ବସ୍ ଚାଲନ୍ ଫିର୍ ଯିମା ଆମର୍ କର୍ମକ୍ଷେତ୍ର, ଧର୍ମକ୍ଷେତ୍ର, ପୂଜା କ୍ଷେତ୍ର, ଯାହା ବି ରନ୍ଧାଘର୍ ଏଖା ଅଛି, କାରଣ ସେନ ଆମେ ପୂଜା ବି କରୁଛୁଁ, ସେନ ଆମେ କାମ୍ ବି କରୁଛୁଁ, ସେନ ଆମେ ରନ୍ଧାବଢ଼ା ବି କରିକିନା ବି ଖାଉଛୁଁ, ସେନ ସବୁ ହିଁ କରୁଛୁଁ। କାରଣ ଟୁକିଲ୍ ମାନଙ୍କର୍ ଆର୍ ଅଲଗା କେନ ଜାଗା ଥାଉ ନାଇଁ ଥାଉ, ରନ୍ଧାଘର୍ ଗୁଟେ ଫେଭରେଟ୍ ଜାଗା ଏ, ତ ସେନକେ ଯିମା ଆର୍ କାଣା ତାଲି। ତ ବସ୍ ସେଟା ଥିଲା କଥା। ତ ମୁଇଁ କିନି ଚାହା ଚୁହି ଟିକେ ବନାମି, ଆରୁ ଇଟା କିନି ଅଂଶିକାକେ ପହେଲା କୁରି ଦେଲି ବଲ ତ, ତାର୍ ମୁଣ୍ଡର୍ ବାଲ୍ ପୁରା ଛେତ୍କା ହେଇକି ଥିଲା, ଆର୍ ସେ ପୂଜା କରବାର୍ ବାଟେ ପଲେଇ ଯାଉଥିଲା। ତ ମୁଇଁ ତାହାକେ ଦେଖୁଥିଲି, ତାକେ ଏଛନ୍ କେନ୍ତା ଦିସ୍ଲୁ ଦେଖ୍, ତେଲ୍ ଲଗେଇ କରି ଦେଖ୍, ତେଲ୍ ଲଗେଇ କରି କୁରି ହେଲା କେନ୍ତା ଦିସ୍ଲୁ ଦେଖ୍ ବୋଲିକରି, ତ ସେ ଆଁଖ୍ ଲୁମି ଦଉଥିଲା, ମୁଇଁ ନାଇଁ ଦେଖେଁ, ମୁଇଁ ନାଇଁ ଦେଖେଁ ବୋଲିକରି। ତ ପହେଲା କିନି ମୁଇଁ କୁରି ଦେଲି ବଲ ତ, ଦେଖୁଛ କିନି। ତ ତାପରେ କିନି ମୁଇଁ ଆସ୍ନି ମୋର୍ ରନ୍ଧା ଘରକି, ଆର୍ ପହେଲା ମୁଇଁ ଭାତ୍ ଦୁରା ବସେଇଦେଲି। ଆଜି ମତେ ଯିବାର ଅଛି ମିଟିଂ, ଆରୁ ଗ୍ରୁପ୍ ମିଟିଂ ବୋଲ ତ ହେଥିର୍ ଲାଗି। ତ ପହେଲା ମୁଇଁ ଭାତ୍ ବସେଇଦେଲି, ପରେ ଯାଇକରି ଚାହା ନାସ୍ତା ବନାମି। ଆୟୁ ଅଂଶିକା ଦୁଇଟା ଭୁଜା ମିକ୍ସଚର୍ ଏନ୍ତା କରି ଖାଇ ଦେଇ ସାରିଛନ୍। ଚାହା ବେଲେ ଆର୍ କାଣା, ପାସ୍ତା ଟିକେ ବନାମି। ଦୁଇଟା ଖାଇ ଖୁଆ ଦେଇ କରି କିନି ସେମାନେ ଲକ୍ଷ୍ମୀ ପୂଜା ବାଟେ ପଲେଇ ଯାଇଛନ୍। ତ ଦୁଇଟା କେନେକା ଭଲଟା ପିନ୍ଧିକରି ଯିବ ଆରୁ ଫେର୍ ଚପଲ ଚୁପଲା ପିନ୍ଧିକରି ଯିବ ବୋଲିକରି ଏନ୍ତା କହେସି ବି ନେକା। ସେ ଦୁଇଟା କାଣା କରୁଛନ୍ ଯେ ସେମାନଙ୍କର୍ ମନେ। ତାପରେ କିନି ଇନ ଆମର୍ ଯେନ୍ ପୁଚୁଣ୍ଡୁ ଏଡ଼କି ନାଇଁ କେଁ, ସେ ସାନ କର୍କଟା, ମାନେ ଆମର୍ ସେ ଅଂଶିକା କହେସି, କାଣା ହେଟାର୍ ନାଁ, ସାକ୍ଷୀ। ସାକ୍ଷୀ ଶୁଇଛେ ଇନ ବଲ ତ, ତ ସେଥିର୍ ଲାଗି କିନି ମୁଇଁ ଆଜି ଭଏସ୍ ଓଭର୍ ବି ନାଇଁ ଦେନି କି ଭିଡ଼ିଓ ବି ନାଇଁ ବନେଇ, ମାନେ ଏଡ଼ିଟ୍ ନାଇଁ କରିଥିଲି ବଲ ତ, ଛାଡ଼ି ଦେଇଥିଲି, ମୁଇଁ ପଛେ ଯାଇକରି କଲି। ଆସ୍ଲା କି କିନି, ଏକ୍ଚୁଆଲି ଆମେ କିନି ଜୀବନରେ ଯାହା ଏକ୍ସପିରିଏନ୍ସ ଥିସି କିନି, ସେ ଜିନିଷଟା କି ହିଁ ଆମେ ୟୁଜ୍ କରସୁଁ। ଆମର୍ ଯେନ୍ ବହିରେ ଲେଖା ନାଇଁ ଥାଏ ଯେ ଛୁଆକେ କେନ୍ତା କଲେ ତୁମ୍ ପଡ଼ବା, ଛୁଆ କେନ୍ତା କଲେ ଶୁଇବା, ଇ ସବୁ ଜିନିଷ୍ କିନି ଗୁଟେ ଜୀବନ ଶିଖାସି। କଥା କହେବାଟା ବହିନେ ଶିଖାଏ, ତାପରେ ଜୀବନ ଜିଇଁବାଟା ବହିନେ ଶିଖାଏ। ଆମର୍ ଜୀବନରେ କିଛି ଏକ୍ସପିରିଏନ୍ସ ଥିସି ଯେନୁ କି ଆମେ ଶିଖ୍ସୁଁ। ଆରୁ ଇନ କିନି ପାସ୍ତା ବନାମି, ସେଥିର୍ ଲାଗି ତୁନ୍ ଶାଗ୍ ମାନେ ସବୁ କଟାକୁଟି କରିଦଉଛେଁ, ବହୁତ୍ ସ୍ପିଡ୍ କରିଦେଇଛେଁ ଆଏଜ୍। ତ କୁବି, ମିର୍ଚା, ପିଆଜ୍, ଟମାଟର୍, ଧନିଆ ପତର୍ ସବୁ କାଟି ଦେଇଥିମି। ତ ଛୁଆକେ କିନି ଆସ୍ଲା, ଆମର୍ ନନୀ ଆନିଦେଲେ, ତାପରେ କିନି ତାହାକେ ଥପ୍ ଥପେ ଦେଲି କିନି ସେ ଘଁ ଘଁ ଶୁଇଦେଲା। ତାପରେ ହେଟା ଛତା ଆନିକରି ତାହାକେ ଢାକି ଦେନୁ ବଲ ତ ସେ ଶୁଇଥିଲା କଲେ କଲେ ଘରେ ନା। ଆରୁ ମୁଇଁ ମୋର୍ କବାର୍ ଯେତେବେଲେ କିନି ମୁଇଁ ଘର୍ ଦୁଆର୍ ପୁଛା ପୁଛି ସବୁ ସାଏର୍ ଦେନି ନି କେଁ, ସବୁ ସାଏର୍ ଦେନି। ତାପରେ ରନ୍ଧା ବଢ଼ା ଦେଖ, ମୋର୍ ଭାତ୍ ବି ହେଇଗଲା ହେଁ। ଭାତ୍ ବସାନି, ତାହାକେ ନାଇଁ ନି, ତାର୍ ଆଗୁ ଶୁଇଥିଲା ନା ସେ। ମାନେ ମୁଇଁ ଭାତ୍ ବି ନାଇଁ ବସେଇଥିନି, ଭିଡ଼ିଓ ବି ଷ୍ଟାର୍ଟ ନାଇଁ କରିଥିନି, ମାନେ ଗାଧି କରି ପୂଜା ବି ନାଇଁ କରିଥିନି ସାୟଦ୍। ଆରୁ ସେତେବେଲେ ସେ ଶୁଇଲା। ସେ ଶୁଇଲା ପରେ ଯାଇକରି ମୋର୍ କାମ୍ ଷ୍ଟାର୍ଟ ହେଇଛେ, ମାନେ ପୂଜା କଲି, ଅଂଶିକେ କୁରି ଦେଲି, ତାପରେ ମୁଇଁ ଭାତ୍ ବସାଲି, ଭାତ୍ ବସେଇ କରି ପାସ୍ତା ବନାଲି। ପାସ୍ତା ଯେନ୍ତା ବନେଇ ସାରଲି କିନି, ଖାଇ ସାରଲି। ତାପରେ ଯାଇକରି କିନି ଯେତେବେଲେ ମତେ ମିଟିଂ ଯିବା ଟାଇମ୍ ହେଲା କିନି, 11 ବାଜିଲା। ସକାଲର୍ 8 ବଜେରୁ ଶୁଇଲା ଯେ ପୁରା 11 ବଜେଇ ଦେଲା। ଗୁଧାବାର୍ ଲାଗି ତାର୍ ମା ତାପରେ ଆନି ଆସ୍ଲା କି ଯାଇକରି ସେ ଗଲା ଜିନିଷ, ମାନେ ଶୁଇ ଦେଇଛେ, ଶୁଇ ଦେଇଛେ, ଶୁଇ ଦେଇଛେ ନା ଜିନିଷ କିନି। ତ ଛୁଆମାନକେ କିନି ସାଇଡ଼୍ରେ ଯଦି କିନି କିଛି ଗୁଟେ ଧର ମୁଟା କରି ଦେଇଦେବ କି ଦେହରେ ଓଜନ ଲାଗୁଥିବା ବେଲେ ସେମାନେ ଭାବସନ୍ ଯେ କିନି ଆମକେ କିଏ ଗୁଟେ ଧରିଛେ ବୋଲିକରି, ଆର୍ ସେମାନେ ଶୁଇ ପକାସନ୍ ଜିନିଷ କିନି। ତ ହେନ୍ତା କରିଥିନି ମୁଇଁ ବି। ତ ଇନ କିନି ତେଲ୍ ଟିକେ, ନୁନ୍ ଟିକେ ଦେଇଥିନି, ଆର୍ ପାଏନ୍ ଗରମ୍ ହେବାର୍ ଲାଗି ଛାଡ଼ି ଦେଇଥିନି। ପାସ୍ତା ଯେହେତୁ ବନାମି, ତାପରେ କିନି ଆଲୁ ଟିକେ ଭାଜିଦେମି ବୋଲ ତ ଭାତ୍ ଟିକେ କରିଦେମି, ଆଲୁ ଟିକେ ଭାଜିଦେମି, ଆରୁ ମୁଇଁ ଯିମି, ଦୁଇଟା ଖାଇବେ। ତ ପାସ୍ତା ବହୁତ କମ୍ ବନାସି, ସବଜି ଟିକେ ଅଧିକା ଦେସି ବୋଲ ତ। ତ ଇମାନେ ପାସ୍ତା ବି ଖାଇବେ, ଭାତ୍ ବି ଖାଇବେ। ମୁଇଁ ଭାତ୍ ନାଇଁ ଖାଇଛନ୍, ପାସ୍ତା ଖାଇକରି ଯିମି। ତ ବସ୍, ଇନ ଭାତ୍ ତ ହେଇଗଲା ମୋର୍ ରେଡି। ଆରୁ ଦାଏଲ୍ ଦୁଲା କିଛି ନାଇଁ ରାନ୍ଧେ, ଝୋଲ୍ ଶାଗ୍ ବି କିଛି ନାଇଁ ରାନ୍ଧେ। ମୁଇଁ ଏକ୍ଚୁଆଲି ଭାବିଥିନି ବରି ଆରୁ ଆଲୁ କରି ଝୋଲ୍ କରିଦେମି ବୋଲିକି, ତ ମୋର୍ ଆୟୁ କହେବା ଯେ ବରିକେ ସୁଖା ସୁଖା ଭାଜ୍, ଅଂଶୀ କହେବା ନାଇଁ, ମୁଇଁ ଖାଲି ଆଲୁ ଭଜା ଖାଏମି। ତ ଦୁଇ ଲୋକର୍ ଅଲଗା ଅଲଗା ଫରମାଇଶ୍ ଥିସି, ତ ହେଥିର୍ ଲାଗି ଆଲୁ ଏଖା ଭାଜିଦେଲି। ତ ଗୁଟେକେ ସୁଖା ଖାଇବାର୍ ଅଛେ, ତ ଗୁଟେକେ ଝୋଲ୍ ଖାଇବାର୍ ଅଛେ, ତ ଚାଲ ଫିର୍ ସୁଖା ସୁଖା ଖାଇଦିଅ ବୋଲିକରି ମୋର୍ କାଏଁ ଯାଉଛେ, ମତେ ରାଗ୍ ଲାଗ୍ସି ବେନି। ତାପରେ ଇନ ପିଆଜ୍ ଦେଇଦେନି, ତାପରେ ମିର୍ଚା ଦେଇଦେନି, ପିଆଜ୍ ଦେଇଦେନି, ତାପରେ ଇଟାକେ ଭଲସେ ଭାଜିଦେମି। ତାପରେ ଟମାଟର୍, ଇଟାକେ ଭଲସେ ଭାଜିଦେମି ବୋଲ ତ, ଆରୁ ଗ୍ରାଇଣ୍ଡରରେ କିନି ପେଷ୍ଟ ବନେଇଦେମି ବୋଲ ତ। ଆମର୍ ଇନ କିନି କିଛି ହେନ୍ତା ନାଇଁ କରନ୍ ବୋଲ ତ, ଯେ ଯେନ୍ ମାନେ କଲସ୍ ବୋହିଥିସନ୍ ସେମାନେ ଇନ ଖାଇବେ କି ସେମାନେ କିଛି ବି ହେନ୍ତା ନାଇଁ କରନ୍ ବୋଲ ତ। ତ ହେଥିର୍ ଲାଗି ଆମେ ଯେନ୍ତା ଘରେ ଚଲୁଥିସୁଁ, ବସ୍ ଖାଲି କଲସ୍ ବୋହି ଯାଏସୁଁ, ଆର୍ ଯେନ୍ତା ଘରେ ଚଲୁଥିସୁଁ ହେନ୍ତା ହିଁ ଚଲସୁଁ ବୋଲ ତ। ଆରୁ ଆମେ ଦିନବାର ମଙ୍ଗଳବାର କିଛି ନାଇଁ ବାରୁଁ, ମାନେ ଆଇଁଷ୍ ପିସର୍ ନାଇଁ ଖାଉଁ ବୋଲ ତ, ହେ କଥା କହୁଛେଁ। ଆଇଁଷ୍ ତ ଲକ୍ଷ୍ମୀ ଗାଁ ଥି ବସାଇଥିବା, ଯଦି ଆମର୍ ଦିହେଁ ରୁଧିର୍ ଅଛେ ବେଲେ ତ ଆମେ ଆଇଁଷ୍ ନାଇଁ ଖାଉଁ ବୁଆ, ସତ୍ କହେବାକେ ଗଲେ। ତ ଦେବ୍ ଥିଲେ ନାଇଁ କେଁ, ଦେବ୍ ନାଇଁ କେଁ ବିଲକୁଲ୍ ନାଇଁ ମାନନ୍ କଥା କି ଜିନିଷ। ତ ଇନ ପେଷ୍ଟ ବନେଇଦେନି, ପେଷ୍ଟ ବନେଇ ଦେଇକରି ଇନ ହଲ୍ଦି ପାଉଡର୍, ନୁନ୍ ଟିକେ ଦେଇକରି ଭାଜିଦେମି ପହେଲା ପୁରା, ମାନେ ଝୋଲ୍ ପାଏନ୍ ସବୁ ଅଁଟି ଯିବାର୍ ତକ୍। ସବୁ ଅଁଟି ଗଲା ପରେ କିନି ଇନ କୁବି ଆର୍ ଯେନ୍ ମିର୍ଚା, ବଡ଼୍ ମିର୍ଚା ବୋଲ ତ, କାଟି କରି ରଖିଛେଁ କିନି, ହେଇଟାକେ ଦେଇଦେମି। ତ କିନି ଆଏଜ୍ କିନି ଆମର୍ ନନୀ ଘର୍ ଧନିଆ ପତର୍ ଦେଖିନି ମୁଇଁ, ଫ୍ରିଜରେ ରଖିଛନ୍ କିନି, ତ ପୁରା କୁହି ଯାଉଥିଲା ନା ଜିନିଷ। ତ ହେଟା ନନୀକେ ଫିର୍ ଡାକ୍ ଦେଲି, "ଏ ନନୀ, ତମର୍ ଧନିଆ ପତର୍ କୁହିଲା ବାଗି ହଉଛେ, ହେଟାକେ ନିଅ ଆରୁ ଧୁଇ ଦିଅ" ବୋଲିକରି। ତ ସେ ଫିର୍ ନେଇକରି ଗଲେ ବୋଲ ତ। ତାକର୍ ଧନିଆ ପତର୍ ଆଏଜ୍ ମୁଇଁ ୟୁଜ୍ କରୁଛେଁ, ଆମର୍ ଧନିଆ ପତର୍ କେ ରଖିଦେଇଛେଁ ମୁଇଁ ଜିନିଷ। ଫ୍ରିଜରେ ଥିଲେ ହେନ୍ତା ଆମେ ସେୟାରିଂ ଆର୍ କେୟାରିଂ ଆମର୍ ସମାନ କଥା ଏ। ତ ଇନ ତାପରେ ସବୁ କୁବି କୁବା ଭାଜି ହେଲା ପରେ କିନି ପାସ୍ତା ଦେଇଦେନି। ପାସ୍ତା ଦେଇକରି ଇନ ମ୍ୟାଗି ମସାଲା ଟିକେ ଦେଇଦେମି, ଆରୁ ଟମାଟୋ ସସ୍, ଚିଲି ସସ୍ ଆରୁ ସୋୟା ସସ୍। ତ ହେନ୍ତା ତ ପ୍ରାୟ ନି ବନାହୁଁ ଆମେ, ମାସ୍କ ତିନ୍ ଚାର୍ ଥର୍ ବନେଇ ହିଁ ପକାସୁଁ ବଲ ତ। ଆର୍ କାଣା କହେମି, ଡେଲି ଡେଲି କିଏ ଖାଏସି କହ? ତ ଇଥର କିନି ହେଟା ମୁଇଁ ଆନିଥିନି, 50 ଟଙ୍କାର ବାଗି ଘିନି ଆନିଥିନି ସାୟଦ୍। ତ 50 କି 40 ଟଙ୍କାର ଆନିଥିନି। କେତେ ଥର୍ ବନାନି ନା ଦେଖ, ମାସ୍ ଗୁଟେ ହେଲାନା ବନଉଛେଁ, ଆରୁ ମାସେ ଉପରେ ହେଲାନା ବଲ ତ, 1.5 ମାସ୍ ପାଖାପାଖି ହେବା ଆର୍ 2-4 ଦିନ୍ ଗଲା ପରେ। ତ ମାସ୍ ଗୁଟେ ଧରିନିଅ, ମାସ୍ ଗୁଟେ ହେଲା ବନଉଛେଁ, ଫେର୍ ବି ଆର୍ ଅଛି ତାଲି, ଆର୍ ଚାର୍ ପାଞ୍ଚ ଥର୍ ହେବା ତାଲି ଜାନିଛ। ଆର୍ ପ୍ୟାକେଟ୍ ବାଲା ଆନଲେ କିନି ଏକା ସାଙ୍ଗେ ଗୁଟେ ପ୍ୟାକେଟ୍ ବନେଇଦେବ, ଆର୍ ସେଟା ଫେର୍ ଖ, ଯେତେ ପାରୁଛ ଖ, ଆର୍ ନାହେଲେ ଫିକି ଦିଅ। ତ ଇନ ପାସ୍ତା ହେଇଗଲା ରେଡି। ତ ଜଲ୍ଦି ସେ କିନି ମୁଇଁ ଯାଏସିଁ କଢ଼େଇକେ ଧୁଇ କରି ଆନମି, ଆର୍ ଆଲୁକେ ବି ଭାଜି ଦେମି ସାଙ୍ଗେ ସାଙ୍ଗ ବଲ ତ, ମତେ ଟାଇମ୍ ନାଇଁ ନା। ଆରୁ ମତେ ଆକ୍ଚୁଆଲି ସବୁ ବନଉ ବନଉ କିନି 10:30, 11 ଏନ୍ତା ହେଇ ଏଖା ଗଲା ସବୁ ବନଉ ବନଉକେ। ତାପରେ ଯାଇକରି ମୁଇଁ ଖାଇଲି, ଖାଇକରି ଆର୍ ବାହାରିନି ବଲ ତ। ଇନ ଆଲୁକେ କିନି ରେତିଲି, ନାଇଁ ହେଲା କିନି ତ ଆଲୁକେ ଫେର୍ ନେଇକରି ଧୁଇ କରି ଆନମି ବଲ ତ। ଇଆଡ଼େ ତେଲ୍ ଟିକେ ଦେଇଦେସି, ତେଲ୍ ବି ଆମର୍ ସରିଗଲା ନା, ଦୁକାନୁ ଫେର୍ ତେଲ୍ ଆନବାର୍ ଅଛି। କାଏଁ କରମି କହ, ସବୁ ଜିନିଷ୍ ଗୁଟେ ଲୋକ୍ ହିଁ ମ୍ୟାନେଜ୍ କରବ ଆର୍ କେନ୍ତା କରବ? ଗୁଟେ ଲୋକ୍ ଆଗେ ବି ମ୍ୟାନେଜ୍ କରୁଥିନି ବଲ ତ, ହେନ୍ତା କଥା ନାଇଁସେ ଯେ ମୁଇଁ ମ୍ୟାନେଜ୍ ନାଇଁ କରୁଥିଲି ବୋଲିକରି ଆର୍ କିଏ କରିଦଉଥିଲା କେଁ। ଲେକିନ୍ ବାହାରର୍ ଶାଗ୍ ତୁନ୍ ସେମାନେ ଆନୁଥିଲେ ବେଲକେ ଆମେ ରଖି ପକଉଥିଲୁ, ଆରୁ ଘରେ ବି ତୁନ୍ ଶାଗ୍ ଟିକେ ବିକୁଥିଲି। ଲେକିନ୍ ଆସ୍ଲା ପରେ କିନି ଯଦି ଠିକ୍ ଥିବେ ବେଲେ ଯାଇକରି ମୁଇଁ ଗାଡ଼ି ଆନିଦେମି, ନାହେଲେ ନାଇଁ ଆନି ଦିଏଁ ଜାନିଛ କିନି। ପଇସା ପତର୍ ଠିକ୍ ହିସାବରେ ପଠାବେ କି ଗ୍ରୁପ୍ ଲୋନ୍ ଫୋନ୍ ଭଲ୍ସେ ଛୁଟି ଛୁଟା ଦେବେ ବେଲେ ମୁଇଁ ଗାଡ଼ି ଆନିଦେମି, ନାହେଲେ ମୁଇଁ ଗାଡ଼ି କେବେ ବି ନାଇଁ ଆନି ଦିଏଁ। ଆସ୍ଲେ ବି ନାଇଁ ଆନି ଦିଏଁ। ତମର୍ ଦମ୍ରେ ତମେ ଆନୁଛ ତ ଆନ ବଲମି। ହେତେବେଲେ କେତେ ଦମ୍ ରଖିଛନ୍ ଦେଖାବେ ଯେ ଦେଖୁଥ ଖାଲି। ମା ସତେ ମତେ ଏତେ ରାଗ୍ ଲାଗୁଛେ, କାଣା କହେମି। 11 ତାରିଖ ହେଇଗଲା ନା, 10 ତାରିଖ ଦିନ ପଇସା ପଠାମି ବୋଲିଥିଲେ। ପଇସା ମୁଇଁ ରଖିଥିନି ବୋଲି ସିନା ଗ୍ରୁପ୍ରେ ଭରିଦେନି, ନାହେଲେ ମୁଇଁ ଫେର୍ କେନ୍ତା କରିଥିତି କହ? ଲୋକମାନେ କିନି ଗ୍ରୁପ୍ର ଯେନ୍ କଲେକ୍ସନ୍ ପଇସା ନାଇଁ ନେସନ୍, ମାନେ ଛାଣନ୍ ନାଇଁ ଜାନିଛ କିନି, ଆର୍ ଫେର୍ ଛାଡ଼ିଦେବେ ବେଲେ କିନି ସେଟାର୍ କିସ୍ତି ବଢ଼େଇ ଦେବେ ଯେ ମୋର୍ ତେଲ୍ ଭରୁଥ ଏତେବେଲେ କାନ୍ଦି କାନ୍ଦି। ଧର କେତେ ମୁସ୍କିଲ୍ ସେ ମୁଇଁ ଫେର୍ ବୁଝେଇ ବୁର୍ତେ କରି କିସ୍ତି କମ୍ କରେଇଛେଁ ଯେ କହ ନାଇଁ ନା, ଜାନିଛ। ପୁରା 54,000ର 91,000 ଟଙ୍କା ହେଇଥିଲା। ଫେର୍ ଜାନିଛ ସେଟାକେ ମୁଇଁ ଭରି ଭୁରା ଦେମି, ଯେନ୍ତା କରିବି ମୁଇଁ, ମାନେ କେନ୍ତା କେନ୍ତା ଭୁର୍ତେଛେଁ ଆର୍ କାଣା କହେମି ସେ କଥା ଛାଣନ୍। ଭିଡିଓ ଯଦି ଦେଖି ପକାଲେ ସେ BM କି CM ମୋର ବଜା ବାଜିଯିବା। BM ବୋଲ ତ, BM, branch manager, CM ନେସେ। ତ ଇନ ଆଲୁ ଦେଇଦେନି ହେ, ତାପରେ ଇଟାକେ ମୁଇଁ ଭାଜି ଦେମି, ଆରୁ ବଟା ମସଲା ନାଇଁ ନା, ଗୁଣ୍ଡ ମସଲାରେ ଭାଜିମି, ଆର୍ ପାସ୍ତା ଟିକେ ମୁଇଁ ବି ଖାଇ ପକାସି ଭାଇନା ମାନେ। ଏବେ ଯାକ ଟିକେ ଖାଇ ପାରୁଛେଁ। ଖାଲି କୁବି କୁବି ଅଛି, ମତେ ପାସ୍ତା ନାଇଁ ନା। ତ ମୁଇଁ ଖାଇ ପକାସି, ଆରୁ ଆସିଲେ ଭାତ ଖାଇମି, ଜଲ୍ଦି ସେ ବାହାରିମି ମିଟିଂ ଯିବାର୍ ଲାଗି। ଭୋକ୍ ବେଲେ ଯେନ୍ତା ଲାଗୁଥିବା ଟେଷ୍ଟି ଲାଗ୍ସି।